ରୀତିନୀତି ପରମ୍ପରା ସମସ୍ତଙ୍କର ଅଲଗା ଅଲଗା ଆଉ ନିଆରା ଭି ଆଏ। ତ ସମସ୍ତେ ନିଜର୍ ନିଜର୍ ରୀତିନୀତି ପରମ୍ପରାକେ ନେଇକରି ନିଜର୍ କାର୍ଯ୍ୟକ୍ରମମାନେ କରିଥିସନ୍। ଆଉ ଯାହାଟା ତାହାକେ ହିଁ ସୁନ୍ଦର ଆଏ। ଫେର୍ ଭି ଆମେ ଗୁଟେ ଯଦି ନୂଆ ପରମ୍ପରାଟେ ଦେଖମା କି ରୀତିନୀତିରେ ଗୁଟେ କାର୍ଯ୍ୟକ୍ରମଟେ ଦେଖମା, ତ ଆମକୁ ବହୁତ ଭଲ୍ ଲାଗ୍ସି। ତ ଚାଲୁନ୍, ମୁଇଁ ଆଏଜ୍ ଆପଣମାନଙ୍କୁ ଦେଖାବି ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ସୁନ୍ଦର ବାହାଘର। ତ ଜୁହାର, ଜୟ ମା ସମଲେଇ। ମୁଇଁ ଲିପି ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ କରୁଛେଁ। ତ ଏଇଟା ହଉଛେ ମୋର୍ ମାମୁର ବେଟି, ୟାନି କି ମୋର୍ ନାନୀ, ତାର୍ ହଉଛେ ବାହାଘର ଆଏଜ୍। ତ ଆମେ ଆସିଛୁଁ ଏଇଟା। ତ ସନ୍ଧ୍ୟା ଟାଇମ୍ରେ ଏଇଟା ହଉଛେ ତାର୍ ତେଲ୍ ଚଢ଼ା। ତ ଚାଲୁନ୍ ଦେଖମା ଆଏଜ୍ ଆମେ ଏଇ ସୁନ୍ଦର ଭିଡିଓଟା। ଆଉ କାହାର କାହାର ଆଡ଼େ ଏନ୍ତା କରସନ୍, ନିହାତି ଭାବେ କମେଣ୍ଟରେ କହେବେ। ଆଉ ଯଦି ଭିଡିଓ ଭଲ୍ ଲାଗୁଛେ ତ ଲାଇକ୍, ସେୟାର କରବେ ଆଉ କମେଣ୍ଟ କରବେ। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ତ ଆଗକେ ଆହୁରି ଏନ୍ତା ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଏଇଟା ଆମର୍ ଯେ ବାହାର କରସନ୍ ସେ ଥିସନ୍ ବହୁ, ନାହେଲେ ଆଈ। ତ ସେମାନେ ଏଇଟା ବାହାର କରିକରି ଏଖେନ୍ ଆମର୍ ତେଲ୍ ଚଢ଼ା କାର୍ଯ୍ୟକ୍ରମ ହେଇଗଲା। ତ ପହେଲା ଆମର୍ ପଶ୍ଚିମ ଓଡ଼ିଶା ସମ୍ବଲପୁରିଆ ମାନେ ତେଲ୍ ଚଢ଼ା କରସନ୍, ତାପରେ ମାଏଟ୍‌କୁଡ଼ା, ତାପରେ ବରାତି। ତ ଏଇଟା ତେଲ୍ ଚଢ଼ା କାର୍ଯ୍ୟକ୍ରମ ଆଉ ଆମର୍ କୁନି କୁନି ଛୁଆମାନେ ସେଥି ବ୍ୟସ୍ତ। ତାପରେ ଏଇଟା ଆସ୍ଲା ମୋର୍ ପାଲି, ତ ମୁଇଁ ବି ଟିକେ ତେଲ୍ ଚଢ଼େଇ ଦେଲି। କାଁଜେ ବଏଲେ ଆମର୍ ଆଡ଼େ ବହେନ୍ ମାନେ ହିଁ ତେଲ୍ ଆଉ ହଲ୍ଦି ମଖାସନ୍ ଗୁଟେ, ଆଉ ବହୁମାନେ ଆଉ କାକି ମା ମାନଙ୍କୁ ନାଇଁ ଚଲେ। ତ ଏଇଟା ଆମର୍ ତେଲ୍ ଚଢ଼ା ସରିଗଲା, ଏଇଟା ପଲେଇ ଆସ୍ଲା ଆର ଦିନ୍। ତ ମାଏଟ୍‌କୁଡ଼ା ଦିନ୍ ଇଟା ହଉଛେ। ତ ସମସ୍ତେ ରେଡି ହେଇଗଲେ ମାଏଟ୍‌କୁଡ଼ି ଯିବାର୍ ଲାଗି। ମୁଇଁ ନାଇଁ ଗଲି, କାଁଜେ ବଏଲେ ତାକର୍ ଦେମୁଲ୍ଟା ଅଛି କାହିଁ କାହିଁ ଦୂରେ, ଆଉ ଖରା ଏତେ ହଉଥିଲା ଯେ କାଏଁ ଯିମୁ ରେ ବୁଆ ଦେମୁଲ୍, ଆମେ ନାଇଁ ଯାଉଁ, ତ ତମେ ଯାଅ ଏନୁ। ଆପଣମାନଙ୍କୁ ବାହାଘରର କେନ୍ ଦିନଟା ବହୁତ ଭଲ୍ ଲାଗ୍ସି? ମତେ ତ ମାଏଟ୍‌କୁଡ଼ା ହିଁ ବହୁତ ଭଲ୍ ଲାଗ୍ସି, କାଁଜେ ବଏଲେ କି ଏଇ ଦିନ ବହୁତ ହଲ୍ଦି ମଖାମୁଖି ହେସି, ତ ମତେ ଏଇଟା ବହୁତ ଭଲ୍ ଲାଗ୍ସି। ତ ଏଖେନ୍ ଆନବେ ମହୁଲ୍ ଡାଲ୍ ଆଉ ଆମ୍ ଡାଲ୍ ମାଏଟ୍‌କୁଡ଼ିକରି ଆସ୍ଲା ବେଲେ। ତ ଇନେ ଆନସନ୍ ଭେନେ ମାନେ ଏଖେନ୍ ଛିନବେ ଏଠାନେ। ତ ଉପରେ ଦୁଇ ଜଣ ଥିସନ୍ କି ତିନ୍ ଜଣ ଯାହା ବି ଥିବେ, ସେମାନେ ତଲକେ ଦେବେ, ମହୁଲ୍ ଡାଲ୍ ଛିନବେ। ଆଉ ଯେନ୍ ମାନେ ବି ଯିଏ ବି ଛିନବେ ସେଟାକେ ସେମାନଙ୍କୁ ସେମାନେ ପଇସା ଦେବେ, ନାହେଲେ ନି ଦଉଁ କହେସନ୍। ତ ଏଠାନେ ମାନେ ଦେଖ ଉପରେ ଅଛନ୍ ଦୁଇ ଜଣ। ଆଉ ତାପରେ ଆସିଯିବେ ଏଖିନ୍ ଆମର୍ ଭେନେଇ ଯେ କି ଛିନବେ। ତ ତାକର୍ ସାଙ୍ଗେ ବହୁତ ମଜା କରି ସାରଲା ପରେ ହିଁ ମାନେ ପଇସା ତାକୁ କେଡ଼େ କଷ୍ଟରେ 300 ଟଙ୍କା ଦଉଛନ୍। ତ ସେମାନେ କହୁଛନ୍ ଯେ ଆମକୁ ଆହୁରି 200 ଦରକାର, ଲେକିନ୍ ଆମର୍ ଆଈ ହଉଛନ୍ ଭେନେଇର ସାଇଡ୍। ତ ଇମାନେ ଦେଇଦେଲେ, ସେମାନେ ନେଇ ବି ଗଲେ ନେବାରଟା, ବାକି ନେଲା ବେଲେ 100 ଟଙ୍କା ହେଇଗଲା, 200 ଟଙ୍କା ଗଲାନି। ତ ଆମର୍ ଆଈକେ ଦେଖୁନ୍, ଭେନେଇ କେନ୍ତା ମାନେ ଉଚେଇ କରି ସେ ପଇସାକେ ଦେଇଦେଲେ। ତ ବହୁତ ଭଲ୍ ଲାଗଲା ଦେଖବାର୍ ଲାଗି ବି। ଏନ୍ତା ବାହାଘର ହଉ କି ଯେନେ ବି କିଛି ଗୁଟେ କାର୍ଯ୍ୟକ୍ରମ ହଉ, ତ ସମସ୍ତେ ମିଲିମିଶିକିରି କରସନ୍ ଏନ୍ତା କାମ୍ ମାନେ, ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି, ମଜା ଲାଗ୍ସି, ମଜା ମଜଲିସ୍। ତ ଭେନେଇ ଘରକୁ ଇଟା ଗଧେଇ ଦେଲେ ପୁରା ଫାଏନ୍ରେ ସର ସର। ଆଜି ଦିନେଟା ଦିନେ କାଣା, ଏଖେନ୍ 2-3 ଦିନ୍ ଏନ୍ତା ମଜା ମଜଲିସ୍ ଚାଲବା, ଲେକିନ୍ ରଗା ରୁଷା କାହାରିର୍ ଉପରେ କେହି ନି ହନ୍। ଇଟା ଗୁଟେ ବହୁତ ବଢ଼ିଆ ଜିନିଷ୍ ଏ। ତ ଭଲ୍ ଲାଗ୍ସି। ଇଟା ଦେଖ ଆମର୍ ଅଜା ବୁଢ଼ା, ଯେ କି ଇ ଉପରେ ଚଢ଼ିଥିଲେ, ଆମେ ମାନେ ଚଢ଼ି ନି ପାରୁ, ଲେକିନ୍ ତାପନେ ଚଢ଼ିଥିଲେ। ଦାଦା ଟିକେ ନାଚୁଛେ, ଟିକେ ଲାଇକ୍ ଟିକେ କରିଦେବା, ଚାଲ। ଅଜା ଆମର୍ ବାଲ୍ଟି ଧରିକିରି ବଜା ବଜଉଛନ୍, ତ ମୁଇଁ ତାକର୍ ମୁଡ଼୍ ଉପରେ ଇଟା ଆମ୍ ଡାଲ୍ ଦେଇକିରି ଲଗେଇଥିଲି, ଡାଲ୍ ଖାଇ ନାଚ କହିକି। ତ ନାଚୁଛନ୍ ସେମାନେ, ବହୁତ ମଜା ଲାଗ୍ସି। ତ ଏଟା ହଉଛନ୍ ତାକର୍ ଜାତି ଘର। ଏଖେନ୍ ଏଟା ଫେର୍ କନିଆ ଟୁକେଲ୍ ବାହାର କଲେ, ଏଖେନ୍ ଉତରା ଯିବା ତେଲ୍। ସନ୍ଧ୍ୟାରେ ଚଢ଼ା ଯାଏସି, ଏଖେନ୍ ଉତରା ଯାଏସି। ତ ଏଖେନ୍ ସଭେ ଇନେ ଉତରାବେ। ଆମର୍ ତେଲ୍ ଚଢ଼ା ଗ୍ରୁପ୍ଟା ହିଁ ବହୁତ ବଡ଼୍ ଅଛେ। ଚିର୍ପିଟି ଚାର୍ପିଟି ଯାହା ଅଛନ୍ ସମସ୍ତେ ଲାଗି ପଡ଼ିଛନ୍ ତେଲ୍ ଚଢ଼ାରେ। ଦେଖୁନ୍ ଏଟା, ଆଉ ବହୁତ ମଜା କରୁଛନ୍ ସମସ୍ତେ। ଏଖେନ୍ ଆସୁଛେ ମୋର୍ ପାଲି। ତ ମତେ ଦେଖିକରି ଦେଖନ୍ କେତେ ଲୋକ୍ ସଜବାଜ ହେଲେନ ଯେ ମୋର୍ ଉପରେ ଫଟାକ୍ କରି ମାଡ଼ି ବସବେ ହଲ୍ଦି ଆଉ ତେଲ୍ ନେଇକରି। ତ ଦେଖ, ଇମାନେ ତେୟାରୀ କରୁଛନ୍, ମୁଇଁ ଆଉ ନି ଜାନବାର୍ ଯେ ଇମାନେ ମୋର୍ ଲାଗି ରେଡି ହଉଛନ୍ କହିକିରି। ଯେନ୍ତା ମୋର୍ ତେଲ୍ ଚଢ଼ା ନାଇଁ ସରି, ନି ଉତରାବାର୍ ନି ସରବାର୍ କେ ଇମାନେ ମତେ ଝାପଟି ପଡ଼ଲେନ ଦୁହି ବୁଢ଼ୀ ବୁଢ଼ୀ। ସରି, ବୁଢ଼ୀ ନୁହଁ, ଇଟା ହଉଛନ୍ ମୋର୍ ଆଈ ମାନେ, ୟାନି କି ମୋର୍ ମାଇଁର କାକି ମାନେ ସେମାନେ। ତ ମତେ ଚିହ୍ନି ପକାଲେ କି ଇମାନେ ପୁରା ଲାଗି ପଡ଼ିଛନ୍ ପୁରା ଖାବାର୍ ଲାଗି। ଆଉ ମତେ ବି ଜଲ୍ଦି ବିଦା କରବାର୍ ଇରାଦାରେ ଅଛନ୍ ଇମାନେ ଲେଖେ ଲାଗୁଛେ। ଇଆଡ଼େ ମୋର୍ ସାଙ୍ଗ ଯେ ଭିଡିଓ ବନଉଛନ୍, ତ ତାହାକୁ ବି ମଖାବାର୍ ଲାଗି ଇମାନେ ଝାପଟି ପଡ଼ଲେନ। ମୋର୍ ସାଙ୍ଗ କହୁଛନ୍, "ନାଇଁ, ନାଇଁ, ମତେ ନି ମଖାବ, ନି ମଖାବ" କହିଲେ ବି ଇମାନେ ଆଉ ମାନବେ କେଁ? ଯେତେବେଲେ ମାଡ଼ି ବସିଛନ୍, ଜାନି ପକେଇଛନ୍ ଇମାନେ ନାତେନ୍ ମାନେ ଅତ୍ କହିକିରି ଆଉ ଛାଡ଼ଲେନ ହଲ୍ଦି ମଖା। ତେଲ୍ ଉତରା ଉତରି ସରଲା ପରେ ଆମେ ସମସ୍ତେ ହଲ୍ଦି ତ ମାଖିଛୁଁ। ଦେଖ କେନ୍ତା ଦିଶୁଛୁଁ, ସୁନ୍ଦରୀ ସୁନ୍ଦରୀ ଦିଶୁଛୁଁ କି ନି? ଆର୍ ହବେ ଠିଆ ହେଇଗଲୁ ଏଇନା ଫଟୋ ହେବାର୍ ଲାଗି। ଦିଦି କହେଲା, "ମୋର୍ ହାତେ ହଲ୍ଦି ଲଗେଇ ନି, ଲଗା।" ତ ଲଗେଇଦେଲି ତାର୍ ହାତେ ବି। ଆଉ ଯାହା ଥିଲା ଆମେ ଚୁଟପୁଟି ଚାରପଟି କରି ଯାମା। ସବୁ ଏଇନେ ଠିଆ ହେଇଗଲେ ଫଟୋ ହେବାର୍ ଲାଗି, ମସ୍ତ ମସ୍ତ ସୁନ୍ଦର ପୋଜ୍ ଦେଇକରି। ଭିଡିଓ ଏ, ଭିଡିଓ ଏ, ଭିଡିଓ। ସମସ୍ତଙ୍କର ହଲ୍ଦି ମଖା ସରଲା ପରେ ଏଇଟା ଭେଟି ପକାଲେ ଆମର୍ ଭାଇକେ, ଆଉ ସେ ତାକେ ଲାଗି ପଡ଼ିଛନ୍ ସବେ ହଲ୍ଦି ମଖାବାର୍ ଲାଗି, ଆମର୍ ନାତିକେ ଆମେ ମଖାମୁ କହିକିରି। ତ ଦେଖ, ପୁରା କୋଲେ କୋଲେ ଠିଆ ହେଇଛେ, କାଁ କରବା ଆଉ ସେ ମଖେଇ ନି ପାରଲା ବେଲେ। ତାପରେ ଏଇଟା ଆମର୍ ହେଇ ସାରଲା, ଗଧେଇ ସାରଲା ପରେ ଏଇଟା ଆମର୍ ଏନ୍ତା କରସନ୍, ମଡୁଆ ଡାଲରେ ମାନେ ସାତ୍ ସର୍ ବୁଲେଇ ବୁଲେଇ କରି ଛିଆସନ୍। ତ ଯେତେବେଲେ ଆମର୍ ମଡୁଆ ଡାଲର ସେ ପତରଟା ଛିଏଇ ନି ହଉଥାଏ, ତ ଟିକେ ମେନ୍ତା ଛିଏଇ କରି କଲା ବେଲେ ବାହ୍ମଣ କହୁଛନ୍ ଯେ ତୁମେ ଏଇଟା କାଣା ବିଜଲି ଲଗାଲା ଲେଖେ, କରେଣ୍ଟ ଲଗାଲା ଲେଖେ ଟିକେ ଛିଏଇ ଦଉଛ କହୁଛନ୍, ଆଉ ମଜାକ୍ ଉଡ଼େଇ ଦଉଛନ୍ ସମସ୍ତଙ୍କର। ତ ଏଇଟା କରୁଛୁଁ ଆମେ, ଫେର୍ ବି ବହୁତ ମଜା ଲାଗୁଥାଏ। ନଚେଇ ନି ପାରୁଥାଇ ସମସ୍ତେ, ଏତେ ଲୋକ୍ ଥାଇକରି ବି। ସତ୍ କଥା କହେସନ୍ ଯେ ଗୁଡ଼େ ଲୋକେ ମୂଷା ମରେନି କହିକରି। ଆଉ ଏଇଟା ଦେଖି ପକାଲି ବି ଦେଖ, ଜଣେ ଲୋକେ 50 ଲୋକ୍ ଛୁଇଁଛନ୍, ଫିର୍ ବି ନଚେଇ ନି ପାରବା। ତାପରେ ଏଖେନ୍ ନେଇକରି ଏଇଟା ମା ହଉ କି ମାଇର କୋଲେ ଏଖେନ୍ ଦେସନ୍। ହଲ୍ଦି ମାଖି କରି ଆମେ କେତେ ସୁନ୍ଦର ଦିଶୁଛୁଁ ବୋଲି ଭିଡିଓ ବନେଇ ହଉଛୁଁ ଦେଖ। ତାପରେ ହେଇଗଲା ଆମର ଏଇଟା ବରୁ। ତ ବିହା ହେବାର ଆଗରୁ ବରୁ କରବାର ଜରୁରୀ ଏ। ତ କିଛି ଲୋକ୍ ବରାତି ଦିନ କରସନ୍ ଆଉ କିଛି ଲୋକ୍ ମାଏଟ୍‌କୁଡ଼ା ହିଁ ଦିନ ହିଁ କରସନ୍, ମାନେ ଲଗନ୍ ହିସାବରେ। ତ ଯେନ୍ ମାଏଟ୍‌କୁଡ଼ା ଦିନ କଲେ ଟିକେ ଭଲ୍ ହେସି, ବରାତି ଦିନ କଲେ ଟିକେ ଭିଡ଼୍ ଭାଡ଼୍ ହେଇଯାଏସି। ତ ଇନେ ଆଜିକା ହିଁ ସାରି ଦଉଛନ୍ ସବୁ। ତାପରେ ଏଇଟା ସରଲା ପରେ ଆମେ ଯାଇଥିନୁ, ଏଇଟା ନାନୀ ଘର୍ ପାଖେ ଅଛି ଗୁଟେ, ତ ତାପରେ ଆସିନି କିଛି କାରଣ ଲାଗି, ତ ଆମେ ଯାଇଥିନୁ ତାକର୍ ନିକେ ବୁଲି, ତ ମନ୍ଦିର୍ ଦେଖି ଆସ୍ନୁ। ତାପରେ ହେଇଗଲା ରାଏତ୍ ନୁ 4, ରାତିର୍ 4, ଆଉ 4 ବଜେ ସମସ୍ତେ ତୁନ୍ ଶାଗ୍ କାଟବାରେ ବ୍ୟସ୍ତ। ଏଖେନ୍ ଆସିଗଲେ ଏଇଟା ଆମର୍ ବରାତି, ୟାନି କି ଆମର୍ ଭେନେଇ। ତ ସେମାନେ ପହେଲା ଏଇନେ ମନ୍ଦିର୍ ନେ ଦର୍ଶନ କରିକିରି ଏଖେନ୍ ଯିବେ ଘର୍ ଆଡ଼ି। ତ ଏଇନେ ପ୍ରସେସନ୍ ବି ହଉଥିଲା, ଲେକିନ୍ ନାଚବାର୍ ଲୋକ୍ ହିଁ ନିନ ଆମର୍ ଠାନେ, ଖାଲି ଦେଖବାର୍ ଲୋକ୍ ଅଛୁ ଆମେ। ତ ଏଇଟା ଆସ୍ଲେ ଏଖେନ୍ ଗାଲ୍ ସେକାସୁକି ହେଇଯିବା ଆରମ୍ଭ। ତ ଦେଖନ୍, ଏଇଟା ଧରିକିରି ରେଡି ହେଇଗଲେନ ଆମର୍ ଗାଲ୍ ସେକବାର୍ ଯେନ୍ଟା ବି ଲାଗ୍ସି ସବୁ। ତ ଏଇଟା ହଉଛନ୍ ମାଇଁ, ୟାନି କି କନିଆ ଟୁକେଲ୍ର ମା। ତ ତାପନେ ପହେଲା ଏଖେନ୍ ଗାଲ୍ ସେକବେ, ତାପରେ ଜଣେ ଜଣେ କରି ମାଇଁ, କାକି ଯାହା ଅଛନ୍ ସମସ୍ତେ ସେକସନ୍। ତ ଗାଲ୍ ସେକାଟା ହଉଛେ ସ୍ପେସିଆଲି ମା, କାକି, ବଡ଼ ମା, ମାଇଁ ସେମାନଙ୍କର୍ ଲାଗି। ଏ ଭିଡିଓଟା କିଛି ଦିନର୍ ଆଗ୍ଲର୍ ଭିଡିଓ ଏ, ତ ମୁଇଁ ଏଡିଟ୍ କରି ନି ପାରୁଥାଇ, ସେଥିର୍ଲାଗି ଅପଲୋଡ୍ ନି କରୁଥାଇ। ଏଖେନ୍ ତ ବର୍ଷା ହିଁ ବର୍ଷା ହଉଛେ, ଏଇଟା ଯେତେବେଲେ ଟିକେ ଖରା ଦଉଥିଲା ସେତେବେଲରେ। ତାପରେ ଏଖେନ୍ ହେବା ବିହା ବସା। ବିହା ବସାବାର୍ ଆଗରୁ କନିଆ ଟୁକେଲ୍କେ ଆନସନ୍ ଆଉ ମୁଠି ଚାଉଲ୍ ମରା ହେସି। ତାପରେ ହାତ୍ ଲଗନ୍ ପଡ଼ବା। ହାତ୍ ଲଗନ୍ ପଡ଼ି ସାଇଲା ପରେ କନିଆ ଟୁକେଲ୍ ବରପିଲାକେ ଦେଖସି, ନାହେଲେ ପର୍ଦା କାପି ଦେଇଥିସନ୍। ତ ଆଉ କାର୍ କାର୍ ଆଡ଼େ ଏନ୍ତା କରସନ୍, ନିହାତି ଭାବେ ଜଣାବେ। ଏଟା ଆମର୍ ଆଡ଼େ ଏନ୍ତା ହିଁ କରସନ୍। ତାପରେ ସିନ୍ଦୁର ମଖାମୁଖି, ମଙ୍ଗଳସୂତ୍ର, ଜାଣା ଜାଣା ବି କରବାର୍ ଥିସି। ତାପରେ ହେସି ଲାଷ୍ଟ ନେ ଫେରା। ଦାନ ଭିତରେ କନ୍ୟାଦାନ ହଉଛେ ଗୁଟେ ମହାନ ଦାନ। ଗୁଟେ ଝିଅ ହଉଛେ ବାପା ମାର ଛାତିର କଲିଜା। ଆଉ ଯେତେବେଲେ ଏଇ ଝିକେ ବିଦା କରସନ୍, ବାପା ମା ନିଜର ଛାତିକେ ପଥର କରିକିରି ସବୁ ସହି ଯାଏସନ୍। ସେମାନେ ଜାନି ନି ଥାନ୍ ଯେ ତାକର୍ ଝିର ଜୀବନରେ ହେବା କାଣା। ଫେର୍ ବି ଗୁଟେ ଅଚିହ୍ନା ଅଜଣା ଲୋକକେ ନିଜର ଝିକେ ଦାନ କରିଦେସନ୍। ସେ ପରିବେଶ କେନ୍ତା, ସେ ପରିବେଶରେ ରହୁଥିବା ଲୋକମାନେ କେନ୍ତା, ତାକର୍ ହେତ୍କି ଭଲ୍ ପାଇବାର୍ ଦେଇପାରବେ କି ନାଇଁ, ଏସବୁ ନି ଭାବିକରି ଗୁଟେ ବାପା ମା ତାକର୍ ଝିକେ ଦାନ୍ କରିଦେସନ୍। ଗୋଟେ ଝିଅ ତାର୍ 24-25 ବର୍ଷର ଭଲ୍ ପାଇବାର୍ ସବୁ, ଲୋକବାକ ସବୁ ଛାଡ଼ି ଆଇସି, ଆଉ ଗୁଟେ ନୂଆ ସଂସାରରେ ନୂଆ ଲୋକବାକ ସାଙ୍ଗେ ଫେର୍ ଗୁଟେ ନୂଆ ସଂସାର ଗଢ଼ବାର୍ ଲାଗି ସବୁବେଲେ ଚେଷ୍ଟା କରସି। ଅନ୍ୟର୍ ଅସ୍ତିତ୍ୱକେ ବଞ୍ଚାବାର୍ ଲାଗି ବୋଲି ନିଜର୍ ଅସ୍ତିତ୍ୱକେ ବଲିଦାନ ଦେଇଥିସି ନାରୀ। ନାରୀ କେବେ ଅବଳା ନୁହେଁ, ନାରୀ କେବେ ଦୁର୍ବଳା ନୁହେଁ। ନାରୀ ସବୁବେଲେ ସମର୍ପିତ। ଅନ୍ୟର୍ ଖୁସି ଲାଗି ନିଜର୍ ଜୀବନକେ ସବୁବେଲେ ସମର୍ପିତ କରିଦେଉଥିସି। ଆଉ ଇଟା ହିଁ ହଉଛେ ଗୋଟେ ପ୍ରକୃତ ନାରୀର ପରିଚୟ। ହେଲେ ଇଟା ତାର୍ ଦୁର୍ବଳତା ନୁହେଁ, ଇଟା ହଉଛେ ତାର୍ ମହାନତା, ତାର୍ ସମର୍ପଣର ମହାନତା। ତାର୍ ବିଷୟରେ ମୁଇଁ ଯେତ୍କି କହେବି ସେତ୍କି କମ୍ ହିଁ ଆଏ। ତ ମୁଇଁ ଆଉ ବେଶୀ କିଛି କହେବାର୍କେ ନି ଚାହେବାର୍। ତ ଚାଲ ଯିମା ଏଖେନ୍ ଆମର୍ ବିହା ଆଡ଼େ। ତ ଦେଖ, ଇନେ କାଣା କାଣା ହଉଛେ। ଇଟା ଶଲା ବିଧା ଯେନ୍ କହେସନ୍, ସେଟା ସରିଗଲାନ, ସରିନି, ତାର୍ ମାନେ ଆଶୀର୍ବାଦ ହିଁ ନେବା ଏଖେନ୍ ଭେନେଇ ଠାନୁ। ଆଗୁ ପିଟୁଥିଲେ ପରେ, ଏଖେନ୍ ଆଉ ସେ ପିଟାପୁଟି ସିଷ୍ଟମ୍ ନିନ। ଏଖେନ୍ ଆଶୀର୍ବାଦ ନେବେ, ଭେନେଇର୍ କୁଲେ ବସବେ, ଭେନେଇନୁ ତାର୍ ଗିଫ୍ଟ ନେଇକିରି ଯିବେ। ଆଉ ଏଟା ଏଖେନ୍ ହଉଛେ ଡେଢ଼ ଶଶୁର୍ ମାନେ ଯେନ୍ ଉହ୍ନି ଦେସନ୍। ତାପରେ ଯେଭେ ବି ଦେଖବ କନିଆ ଟୁକେଲ୍ ଡେଢ଼ ଶାଶୁକେ ଏଡ଼େ ଏଡ଼େ ଉହ୍ନା ଦେଇକିରି ଚାଲିଛି ଯିବାରେ। ଏଖେନ୍ ତ କନିଆ ଟୁକେଲ୍ 2-4 ଦିନ ଖାଲି ମୁଡ଼ିଆ ମାରି ମାରି ହିଁ ତାର୍ ଅଥା ହେଇଯିବା। କିଏ କିଏ ବିହାଘର୍ ଗଲେ କନିଆ ଟୁକେଲ୍ର ଇମୋସନାଲ୍ ଉପରେ ଟିକେ ଧ୍ୟାନ ଦେସ, ଯେମିତି କହେବେ। ଅରିଜିନାଲ୍ରେ ଇମୋସନାଲ୍ ଅଛେ ନା ଉପରେ ଉପରେ ଇମୋସନାଲ୍ ହେଇଛେ? ହେନ୍ତା କଥା ନୁହେଁ ଆଜ୍ଞା, ପ୍ରକୃତରେ ସଭେ ଟିକେ ଟିକେ ଦୁଃଖ ହେସନ୍। କାଁଜେ ବଏଲେ ନିଜର୍ ଘର୍ ପରିବାର୍ ଛାଡ଼ିକରି ଯାଏସନ୍, ହେତ୍କି ବରଷ୍ର ଭଲ୍ ପାଇବାର୍ ସ୍ନେହ ପ୍ରେମ ସବୁ ଛାଡ଼ିକରି ଯାଏସନ୍, ନିହାତି ଭାବେ ଦୁଃଖ ଲାଗ୍ବା। କିନ୍ତୁ, କିନ୍ତୁ, କିନ୍ତୁ କନିଆ ଟୁକେଲ୍ କାନ୍ଦୁଛେ କି ନି କାନ୍ଦବାର୍ ଯେ, ସେଟାକେ ସଭେ ଧ୍ୟାନ୍ ଦେଇଥିସନ୍। ଇଟା ତ ପ୍ରକୃତରେ ସତ୍ କଥା ଏ। ଆଉ ପଛେ ଭାଗି ସାରିଲା ପରେ ନିଶ୍ଚିତ ଭାବେ ଟିକେ ହେଲେ ତାର୍ ପଦରେ କଥା ହେବେ ଯେ କେତେ କାନ୍ଦଲା, କେତେ ନି କାନ୍ଦଲା। ସତ୍ କଥା ଏ କି ନୁହେଁ ଯେ ମତେ ଖାଲି କହେବେ। ଏଖେନ୍ ହେଇଯାଇଥିଲା ଏଠାନେ ବିଦାଇ, ତ କନିଆ ଟୁକେଲ୍କେ ଏନେ ଲମେଇ ଦେଇଥିଲେ, ଆଉ ଆମେ ଯାଇଥିଲୁ ସକାଲେ ସମସ୍ତେ ଡାକ୍ତର। ବାପ ଘରେ ଝିଅ ଦି ଦିନ କୁଣିଆ। ବାପ ଘରେ ଝିଅ ଦି ଦିନ କୁଣିଆ, ରହେ ନାହିଁ ସବୁଦିନ, ସେ ରହେ ନାହିଁ ସବୁଦିନ। ଜନମ ଦେଇ ବି ନୁହେଁ ସେ ନିଜର। ଜନମ ଦେଇ ବି ନୁହେଁ ସେ ନିଜର, ହେଇଯାଏ ପରଧନ, ସେ ହେଇଯାଏ ପରଧନ। ଆଲୋ ଅଳତା ଶଙ୍ଖା ସିନ୍ଦୁର, ତାକୁ କରିଦିଏ ସାତ ପର। ଆଲୋ ଅଳତା ଶଙ୍ଖା ସିନ୍ଦୁର, ତାକୁ କରିଦିଏ ସାତ ପର। ବିଧାତାର ପୁଣି ଏ କି ବିଚାର। ଝିଅ ଚାଲିଯାଏ ଲୋ ଶାଶୁ ଘର। ଓ ଝିଅ ଚାଲିଯାଏ ଲୋ ଶାଶୁ ଘର। କନିଆ ଟୁକେଲ୍କେ ତ ରାତିକା ହିଁ ଆମେ ଲମେଇ ଦେଇଥିନୁ। ତାପରେ ସକାଲ୍ ହେବାର୍କେ ଆମେ ସଭେ ଲମି ଯାଇଥିଲୁ ଚହଟିଆ। ତ ଆପଣମାନଙ୍କର ଆଦେ ଚହଟିଆ ଯାଏସନ୍ କି ନାଇଁ ଯେ ନିହାତି ଭାବେ କହେବେ। ତ ଆମର୍ ଆଡ଼େ ତ ଏଖେନ୍ ଫିମେଲ୍ ମାନେ ହିଁ ବହୁତ ଯାଉଛନ୍। ଆଉ ଭିଡ଼ିଓ କେନ୍ତା ଲାଗଲା ନିହାତି ଭାବେ କହେବେ, ଆଉ ଭଲ୍ ଲାଗିଥିଲେ ଲାଇକ୍ ସେୟାର କରବେ, ଆଉ ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓ ଏନ୍ତା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ରେ। ତ ଆଜିର୍ ଲାଗି ଏତ୍କି ରହିଲି। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।